ଇ ମନୁଷଟା କେଡ଼ନି ବେଡ଼ା ଥିଲେ। ଏନ୍ତା ବେଡ଼ା ଥିଲେ ଯେ ପଢ଼ିକରି ମାଷ୍ଟର ହେଲେ କି କାହାକେ ଲାଞ୍ଚ ଘୁଷ ଦେଇକରି ମାଷ୍ଟର ହେଲେ, ମୁଇଁ ତ ସେଟା ନାଇଁ ଜାନି। ଏକଦମ ପୋଷ୍ଟିଂ ପାଇଲେ ଆମର ଗାଁ ଭୁଲିଆଡି, ଭଟଲି ଭୁଲିଆଡି ମୋର୍ ଗାଁ ଏ। ସେନକେ ପୋଷ୍ଟିଂ ପାଇଲେ କି ଏକଦମ ଗଲେ, ଛୁଆକର୍ ନିକେ ଯାଇକରି ପଢ଼ାମି ବୋଲିକରି ଢୁକି ଗଲେ କି ସବୁ ଛୁଆ ସମ୍ମାନ ଜଣାଲେ। ସମ୍ମାନ ଜଣାଲେ କି ବେଡ଼ା ଘୁଚି ଆଇଲେ। ମାଷ୍ଟରେ ବଏଲେ, କାଁ କରି ଘୁଚୁଛ? ନାଇଁ ଆଜ୍ଞା, ସବୁ ଛୁଆ ଚଟକନ ଉଠଉଛନ୍, ସଭେ ଚଟକନେ ଲେଖା ପିଟିଲେ ମୁଇଁ ବାଞ୍ଚିମି କେନ୍ତା, ବେଡ଼ା ମାଷ୍ଟରଟେ ହୋ। ହେନ୍ତା ନୁହେଁ ସେ, ହେଟା ସମ୍ମାନ ଜଣାଉଛନ୍, just sit down, sit down ବଲବ, ବସି ନେବେ। ଓ ହେନ୍ତା କଥା ଏ। ଗଲେ ଯେନ୍ ନିମକେ ଢୁକି ଗଲେ, ଢୁକି ଗଲେ କି ଫେରି ଛୁଆମାନେ ସମ୍ମାନ ଜଣାଲେ, ଇ ବେଡ଼ା ତାହାର କାଣା ବଏଲେ, sit down, sit down ବଏଲେ, ବସି ନେଲେ। ଯାହା ଜାନଲେ ପଢ଼େଇ ପୁଢ଼ା ନେଲେ, ବେଲବୁଡ଼ା ତକ୍ ପିଅନ ଗେଟ୍ ଖାପାର ତକ୍ ରହି ଗଲେ, ସାଇକେଲଟାକେ ଯାଇଛନ୍, ଫିରୁଛନ୍ ବେଲକେ ସେ ଟାଇମକେ 12 ହଜରିଆଟା ମୋଦି ନାଇଁ ଦେଇଥାଇ, ରୋଡ ତର ତର ମା ମାଉସୀ ମାନେ ବସିଛନ୍, ବୁଝୁଥିବେ। ଲାଲଟା ଖଣ୍ଡେ ଲେଖା ପିନ୍ଧିଛନ୍, ଗଡୁଟେ ଲେଖା ଧରିଛନ୍, ରୋଡ ତର ତର ବସିଛନ୍। ଇତାକୁ ଦେଖିଲେ କି ଉଠିଲେ, ବସିଥିବେ କେ ମା ମାଉସୀ ମାନେ, ଇତାକୁ ଦେଖିଲେ କି ଉଠିଲେ, ଇ ବେଡ଼ା କାଁ ବଏଲେ, ବହୁତ ବଢ଼ିଆ ଗାଁ ଏ ଗା ବଏଲେ। ଶଲା ସ୍କୁଲରେ ଛୁଆମାନେ ସମ୍ମାନ ଜଣାଲେ, ଇହାଦେ ତାକର ମା ମାନେ ସମ୍ମାନ ଜଣାଉଛନ୍ ବଏଲେ। ତାର ହେଡମାଷ୍ଟର କହିଛନ୍, ପାସ୍କେ ଯାଇକରି ସାଇକେଲର ଷ୍ଟାଣ୍ଡକେ ଦେଇନେଲେ, ଆଉ sit down, sit down, sit down, ପଡ଼ଲା ଗଡୁର ମାଡ଼ୁ ଯେ ଗୁଟେ ସୁରେ ବେହେରାପାଲି। ଦେବେନ୍ଦ୍ର ଆଜ୍ଞା, ଆମର୍ ଗୁରୁ ଆନ୍, ଦେବେନ୍ଦ୍ର ଆଜ୍ଞା ମୋର୍ ଇଜତ ନେଲେ। ମୁଇଁ କେନୁ ମାଷ୍ଟର ହେଇଥିଲି, କାହାକେ ସିଟ୍ ଡାଉନ୍, ସିଟ୍ ଡାଉନ୍ ବଏଲି, କିଏ ଝାଡ଼ା ବସୁଥିବା ଯାଇକିରି ସିଟ୍ ଡାଉନ୍ ବଲବୁ, ହେଡ଼କି ଭକୁଆ ଥୁଡ଼େ ମୁଇଁ ହେଇଥିମି। ହଏ ହୋ ମନିରାମ। ଆଜ୍ଞା। ଜଣକର୍ ନୁ ଧନ ଥିଲେ ତାହାକେ ଉଧାର ମାଗି ଯାଏସନ୍। ଆଜ୍ଞା। ଜଣକର୍ ନୁ ଯଦି ଜିନିଷଟେ ଥିବା ତାହାକେ ମାଗି ଯାଏସନ୍। ଆଜ୍ଞା। ତୁମର ନୁ କେତେ ଇଜତ ଅଛି ଯେ ମୁଇଁ ସବୁ ମଞ୍ଚରେ ନଉଛେ ନା ସାରବାର ନାଇଁ ହୋ। ଆଜ୍ଞା, ବଢ଼ିଆ କଥାଟେ କହେଲେ। ଏନ୍ତା କବିମାନଙ୍କର ଇଜତ ନେବାର ଠିକାଟା ଦେବେନ୍ଦ୍ର ଆଜ୍ଞା କରେ। ଆର୍ ଆପଣମାନେ ଦେଖୁନ୍ ଯେ ମୋର୍ ଇଜତ ଆଜ୍ଞା ସବୁଦିନେ ନେସନ୍। ମୋର୍ ଇଜତ କେତେ ଥିବା ଭାବୁନ୍ ଯେ ଟିଖେ ନେ ସରବାର। ଏକରେ କେତନି କେତେ ଅଛେ, ନା ହେଲା ମୁଟେ ନାଇନ, ଆପଣମାନେ ଯେନ୍ଟା ଭାବିକରି ଗ୍ରହଣ କରିପାରନ୍। ଆଜ୍ଞାକର କଥାଟେ ମୁଇଁ ଖାଲି କହି ନଉଛେଁ ଆପଣମାନଙ୍କୁ। ଇଏ କେତେ ହୁସିଆର ଲୋକ୍ ଆନ୍ ଯେ ଦେଖୁନ୍, ଇଏ ଥରେ ବରଗଡ଼ନୁ ରାୟପୁରକେ ରେଲ୍ ଥି ଯିବାର ଥିଲା। ଟିକେଟ କାଟି ନେଲେ ଆର୍ ରେଲ୍ ଭିତରକେ ଢୁକି ଗଲେ। ଯେନ୍ ବଗି ଭିତରକେ ଢୁକଲେ, ଭିଡ଼ ଯେ, ଭିଡ଼ ଯେ, କେତନି କେତେ ଭିଡ଼ ଥିଲେ। ହେତ୍କି ଭିଡ଼େ ଇଏ ଭାବଲେ, ମୁଇଁ କେନ୍ତା କରମି ଗା, 300-400 ଟଙ୍କା ଦେଇକିରି ଟିକେଟ କାଟିଛେଁ, ଆର୍ ମୁଇଁ ଯଦି ସିଟ୍ଟେ ନାଇଁ ପାଇଲି ବଏଲେ ଲସ୍ରେ ଗଲା ବଏଲେ, ଆର୍ ବୁଦ୍ଧିଟେ କରଲେ ସେ ଜାଗା ଟିକେ ପାଇବାର୍ ଲାଗି ରେଲ୍ ଭିତରେ। ଦେଖ, କେନ୍ତା କରଲେ ଜାନିଛ? ଇଏ ସାପ୍, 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 ସାପ୍ ବଏଲେ। ଆଚ୍ଛା, ସାପ୍, ସାପ୍ ବଏଲେ କିଏ ନାଇଁ ପଲେ? ଇନ୍କେ ବି ଯଦି ଇହାଦେ ସାପ୍ଟେ ଆଏବା, ସଭେ ପଲେଇ ଯିବ ଆର୍ ପଛେ ପଛେ ବଲବ, ଡେଣୁ ସାପ୍ ଏ ବଲବ। ସେ ବଗିନୁ ଯାହା ଲୋକ୍ ଥିଲେ, ସଭେ ପଲେଇ ଗଲେ। ସଭେ ପଲେଇ ଗଲେ ବେଲକେ ଦେବେନ୍ଦ୍ର ସାହୁ ଶୁଇ କରି ଗଲେ। ଦେଖ, କାହିଁ ରାୟପୁର ଯାଏ ଟ୍ରେନ୍ ଥି ଶୁଇ କରି, ଶୁଇ କରି ଗଲେ ବେଲକେ 2 ଘଣ୍ଟାଟେ ଶୁଇ ପଡ଼ିଛନ୍ ରେଲ୍ ଥି। ଉଠଲେ, ଦେଖଲେ ଟିକେ ଏଁ ରେତଲେ, ତାହାକୁ ଟିକେ ଡାଉଟ୍ ଲାଗଲା। ସେ ପଚରାଲେ, "ଇଟା କେନ୍ ଜାଗା ଆଜ୍ଞା?" ବଏଲେ ଯେ ସେମାନେ ବଏଲେ, "ଆଜ୍ଞା, ଇଟା ବରଗଡ଼ ଏ" ବଏଲେ। "ହେଁ? ବରଗଡ଼ କେନ୍ତା କରି ହେତା? ଇଟା ତ ରାୟପୁର ହେବାର କଥା। ମୁଇଁ 2 ଘଣ୍ଟା ହେଲା ନ ରେଲ୍ ଥି ଆଇଲି ନ" ବଏଲେ। "ନାଇଁ ଆଜ୍ଞା, ଇଟା ନୁହେଁ ସେ, ଇଟା ବରଗଡ଼ ଏ" ବଏଲେ। "ନାଇଁ, ନାଇଁ, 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 ଇଟା ରାୟପୁର ଏ।" "ନାଇଁ, ଇଟା ବରଗଡ଼ ଏ।" "ନାଇଁ, ଇଟା ରାୟପୁର ଏ।" "ନାଇଁ, ଇଟା ବରଗଡ଼ ଏ।" "ନାଇଁ, ରାୟପୁର ଏ।" "ଆଚ୍ଛା, ଆଉ କେନ୍ତା କରି ବରଗଡ଼ ହେଲା ତ କହ" ବଏଲେ ଯେ ସେମାନେ ବଏଲେ, "ଆଜ୍ଞା, ଗୁଟେ କଥା ଏ, ଟ୍ରେନ୍ର ଇ ବଗି ଭିତରକେ ସାପ୍ ପଟେ ଢୁକି ଯାଇଥିଲା ଯେ ଟ୍ରେନ୍ ଇ ବଗିକେ ଛାଡ଼ି ଯାଇଛେ, ଆର୍ ବାକି ସବୁ ବଗି ପଲେଇ ଯାଇଛେ।" ଆପଣମାନଙ୍କର ତାଲିର ଓଜନ ଅଛେ, ଗୁଟେ ତାଲି 5 କେଜି ଏ। ଏଡ଼କି ହୁସିଆର ଆନ୍, ଜହ ହୁସିଆର ହେଲେ କେନ୍ତା ହେବା, ଭକୁଆ ବି ଲୋକ୍ ହେସନ୍। ଯେନ୍ଟା ଅତି ହେବା କେନ୍ତା ହେବା, ହେନ୍ତା ହେସି। ହେନ୍ତା ହୁସିଆରୀ ମୁନୁଷ ଗୁଟେକର ଇଜତ ଗଲେ ବି ଆମକୁ ହେନ୍ ଲାଗ୍ସି। ମୋର୍ ଇଜତ ଗଲା ବେଲକେ ତୁମେ ଜହ ତାଲି ପିଟିଥିଲ, ଆର୍ ଦେବେନ୍ଦ୍ର ଭାଇଙ୍କର ଇଜତ ଯାଉଛେ ବେଲକେ କମ୍ ପିଟୁଛ, ବନେ କରି ପିଟ। क्या बात! ଯେନ୍ ମାନେ ଛେଁ ଥି ବସିଛ, ହେନୁ ମୋର୍ ଭାଇମାନେ ମୋବାଇଲ ଥି ଗୁନ୍ଦଲେ ନାଇଁ ହୁଅ, ଆମର୍